ଆଜି ଆମେ ଶିଖିବା ଥ୍ରୀ ଡିଜିଟ୍ ସଂଖ୍ୟା ବର୍ଗ କିମ୍ବା ତାର ସ୍କୋୟାର କେମିତି ବାହାର କରବା, ହେଲା। ହେଲେ ଫାର୍ଷ୍ଟ ଆମେ ଏଇଟା କରବା, 205, ହେଲା। ଦେଖ ଭଲକି କେମିତି କରବା, ୟାର ଟ୍ରିକ୍ ମାନେ କେମିତି। ଗୋଟେ ଭିଡ଼ିଓରେ ବତେଇଥିଲି ମୁଁ, ମାନେ ଦୁଇଟା ଘର ବଢ଼ଉଥିଲି, ଆମେ ଏଇଠି ତିନିଟା ବଢ଼େଇବା, ହେଲା। ଏକ, ଦୁଇ, ତିନି, ବଢ଼େଇଲୁ ତିନିଟା। ହେଲେ ଫାର୍ଷ୍ଟ ଆମେ ଏଇଠି ଧ୍ୟାନ ଦେବା, ମାନେ ତିନିଟା ଲେଖା ଅଛି, ତିନିଟା ସଂଖ୍ୟା ହେଲେ ଗୋଟେ ସଂଖ୍ୟାକୁ ଗୋଟେ ନେବା ଆଉ ଦୁଇଟାକୁ ଗୋଟେ ନେବା, ହେଲା। ଗୋଟେ ସଂଖ୍ୟା ଗୋଟେ ନେଲୁ ଆଉ ଦୁଇଟାକୁ ଆମେ ଗୋଟେ ନେବା, ହେଲା। ହେଲେ ଏ ତିନିଟା ଘରେ କେମିତି ଲେଖବା ୟାକୁ, ମାନେ ତାର ଗୋଟେ ଗୋଟେ ସ୍କୋୟାର ବାହାର କରିକି ଆମେ କେମିତି ଲେଖବା, ହେଲା। ହେଲେ ଦୁଇର କେତେ ହେଉଛି ଆମର? ସେ ଚାର। ପାଞ୍ଚର କେତେ ହେଉଛି ଆମର? 25, 25 ଆସିଲା। ହେଲେ ଗୋଟେ ଭିଡ଼ିଓରେ ମୁଁ ସେଇ ସେମ୍ ବତେଇଥିଲି, ୟାକୁ, ୟାକୁ, ୟାକୁ ଇଣ୍ଟୁ କରବ କହିଲି। 2 ଇଣ୍ଟୁ 0ର କିଛି ମୂଲ୍ୟ ନାହିଁ, ମାନେ 5 ଖାଲି ଲେଖବା, ଇଣ୍ଟୁ 2। କେତେ ହେଲା? 2 ପଞ୍ଚା 10, 10 ଦୁଟା 20, ଆସିଲା 20। ଏଠି 20, ଏଇଟା ଡାଇରେକ୍ଟ ଆନ୍ସର ହେଇଗଲା ଆମର। ଆଉ ଦେଖ, ଭଲକି ଦେଖ, ଏଇ ଘରେ ଚାହେ ଏଇ ଘରେ ଚାହେ, ମାନେ ଏଇ ଘରେ ଚାହେ ଏଇ ଘରେ ତିନିଟା ସଂଖ୍ୟା ଆସିଲା ନା, ମାନେ ୟାକୁ ଆମକୁ ଯୋଗ କରବା, ଆଉ ନି ଆସିଲା ମାନେ ତାକୁ ଆମେ ଡାଇରେକ୍ଟ ଲେଖିଦେବା ଆନ୍ସର, ହେଲା। କରିକି ଦେଖିବା, ତମେ ଜାଣିଦେବ। ମନେ କରାଯାଉ ଆମେ 2 ନମ୍ବର ନେବା, 307, ୟାକୁ ବଢ଼େଇଦେବା। ସେଇ ସେମ୍ ବଢ଼େଇବା, ଘର ବଢ଼େଇଲୁ। ତିନିର ସ୍କୋୟାର କେତେ ଅଛି? ସେଇ ନଅ। ଆଉ ୟାକୁ ଗୋଟେ ନେଲୁ, ଏଇ ଦୁଇଟାକୁ ଗୋଟେ ନେଲୁ। ସାତର କେତେ ହେଉଛି? 49। ସେମ୍ ସେମିତି ଇଣ୍ଟୁ କରବା ତାକୁ, 3 ଇଣ୍ଟୁ 7 ଇଣ୍ଟୁ 2। ହେଲେ ସାତ ଦୁନି 14, 14 ତିରି 42। ଏଟା ଆସିଲା 42। ଏଟା ଡାଇରେକ୍ଟ ଆନ୍ସର ଆସିଲା। ଏବେ ଆମେ 3 ନମ୍ବର କରବା, 4 ଇଣ୍ଟୁ 6। ଏଇଟା ଭଲକି ଦେଖ, ଏଇଠି ତିନି ତିନିଟା ଆସିବ। ଏକ, ଦୁଇ, ତିନି। ୟାକୁ ଗୋଟେ ନେବେ, ୟାକୁ ଦୁଇଟା। ଏ ତିନିଟା ଘର ବଢ଼େଇଲି, ଚାର କେତେ ହେଉଛି? 16 ଆସିଲା। 16ର ସ୍କୋୟାର କେତେ? ମୁଁ ବତେଇଥିଲି ଗୋଟେ ଭିଡ଼ିଓରେ, ଫିର୍ ବି ଆମେ ଆଉ ଗୋଟେ କରିକି ଦେଖିବା। ଦେଖ ଭଲକି, ତୁମେ ଶିଖିବ କହିକି ମୁଁ ବତେଇ ଦେଉଛି। ହେଲେ 16ର ସେମିତି 16 ଇଣ୍ଟୁ ପ୍ଲସ୍ 6 କେତେ? 6 6 12, 2 ଆଉ 1 ଆଉ 2 କେତେ? 22। 22ର ଏଇଠି ଆମର କେତେ ଅଛି? 6। ଏଇ 6କୁ ଆମେ ଏଇଠି ଲେଖିଦେଇଛୁ, ହେଲା। ଏଇଠି ହେଲେ 6ର ସ୍କୋୟାର, ସେଇ ଗୋଟେ ଭିଡ଼ିଓରେ ବତେଇଥିଲେ, ମାନେ କେମିତି ବାହାର କରବା। ଏଇଠି ବି ଦେଖ, 6ର ସ୍କୋୟାର କେତେ? ଆମର 6 ଚଉକ 36। ହେଲେ ଆମେ 6କୁ ଏଠି ଲେଖିବା, ଗୋଟେ ଘର ଛାଡ଼ିକି 3କୁ ଏଠି ଲେଖିବା, ଆମର 36 ହେଇଗଲା। ଲେଖିଦେଲୁ ଆମେ ସେ ଜାଗାରେ, ୟାକୁ ଯୋଗ କରବାର ପଡ଼ିବ। 6, 3, 4, 1, 5, 2, କେତେ? 256। କେତେ ବାହାରିଲା? 256। 256 ବାହାରିଲା। ତାରପରେ କ'ଣ କରବା ଆମେ? ତାକୁ ଇଣ୍ଟୁ କରିଦେବା, ୟାକୁ ୟାକୁ ଇଣ୍ଟୁ କର। 4 ଇଣ୍ଟୁ 16, ମାନେ ଦୁଇଟା ନେଇଛୁ ନା, ଏ ଦୁଇଟା ସଂଖ୍ୟା ଗୋଟେ ନେଇଛୁ, ମାନେ ଏଇଟା ତ ଦୁଇଟାକୁ ଲେଖିବାକୁ ପଡ଼ିବ ନା, ଇଣ୍ଟୁ କରବ ସେତେବେଲେ। ତାରପରେ 2, 16 ଦୁନେ 32, 16 ଦୁନେ 32 ଇଣ୍ଟୁ 4, 4 ଦୁନେ 8, 4 ତିରି 12, 128 ବାହାରିଲା। ତ ୟାକୁ ଆମେ ଭଲକି ଦେଖ, ୟାକୁ ଆମେ କେମିତି ଯୋଗ କରବା, ହେଲା। ମୁଁ କହିଥିଲି, କ'ଣ କହିଥିଲି? ଗୋଟେ ଘରେ ଦୁଇଟା ସଂଖ୍ୟା ଆସିବ ହେଲେ ଆମେ ଏଇ ଦୁଇଟା ସଂଖ୍ୟା ଲେଖିଦେବା, 5 ଆଉ 6। 2 ବଞ୍ଚିଲା, 2କୁ ଆମେ ଏଇଠି ଆଣିଦେବା। 8 ଆଉ 2 କେତେ ହେଲା? 10। 0 ଲେଖିଲି। ହାତରେ କେତେ ଅଛି? 1। 2 ଆଉ 1 କେତେ ଅଛି? 3। 1ଟା ଏଇଠି ଆସିଲା। 6 1 କେତେ? 7। 1 1, ଏଇଟା ହେଲା ଆନ୍ସର। ବୁଝିପାରିଲ?